ହ୍ୟାଲୋ, ସମସ୍ତଙ୍କେ ଜୁହାର। ମୁଇଁ ବି ପନ୍ତି ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଥି। କେନ୍ତା ଅଛ ସଭେ? ଆଶା କରୁଛେଁ ଭଲ୍ ଥିବା, ମୁଇଁ ବି ଭଲ୍ ଅଛେଁ। ତ ଏଖେନ୍ ମୋର୍ ବ୍ଲଗ୍ ଷ୍ଟାର୍ଟ କରିଛେଁ। ଇଟା ବହୁତ ଦିନ ପରେ ମୋର୍ ଚ୍ୟାନେଲ୍ ଥିକେ ଇଟା ମୋର୍ ବ୍ଲଗ୍ ଗୁଟେ ଯିବା, ନି ତ ମୁଇଁ ସବୁବେଲେ ସର୍ଟ ଭିଡ଼ିଓ ବନାଏ। ତ ଆଜକା ମୋର୍ ବ୍ଲଗ୍ ଗୁଟେ ଯିବା ଇଟା। ତ ମୁଇଁ ଦେଖଉଛେଁ, ଚଲ, ମୋର୍ ବାରି ଥି କାଁ କାଁଟା ମୁଇଁ ଜଗେଇଛେଁ, ଯେନ୍ଟା କି ମୁଇଁ ନିଜେ ଜଗେଇଛେଁ। ଆଉ ଏଖେନ୍ ତ ସବୁ ସାରିଲିନ ବୁତା କାମ୍, ଖାଲି ରନ୍ଧା ବଢ଼ା ଅଛେ। ତ ଦେଖାମି ଚଲ ସବୁ। ତ ବହୁତ ଦିନ ପରେ ଇଟା ମୋର୍ ବ୍ଲଗ୍ ଯାଉଛେ, ତ ଯାହା ଯାହାକେ ଭଲ୍ ଲାଗ୍ବା ଲାଇକ୍ କରବ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ। ଯଦି 100 ନୁ ଉପରେ ଭ୍ୟୁଜ୍ ଯିବା ତ ମୁଇଁ ଡେଲି ଏନ୍ତା ବ୍ଲଗ୍ ବନାବି। କାଏଁ ଭ୍ୟୁଜ୍ ହିଁ ନି ଯିବାର୍, ହେଥିର୍ ମୁଇଁ ନି ବନାଏ, ମନେକେ ହିଁ ମନ୍ ନି ଲାଗେ, ସର୍ଟ ଭିଡ଼ିଓ ବନାସି। ତ ଯଦି ଏଥି 100 ନୁ ଉପରେ ଯିବା ତ ଫେର୍ ବନାବାର ଅଛେ। ତ ଏଖେନ୍ ଇଟା ତ 4 ବଜିଛେ, ଟାଇମ୍ ହେଇଗଲାନ, 4 ବଜିଛେ। ଆଉ ଆମର୍ ଦିଗୁ ବାଦଲ୍ ପାଗ କରିଛେ, ପାଏନ୍ ବି ବରସଲା ଏଖେନ୍। ଆଉ ଚଲ ଦେଖଉଛେ। ତ ଇଟା ଦେଖ, ଆମର୍ ବାଏରେ ଇଟା ଝୁନଗା ଲହଗରା ଅଛେ, ରାଞ୍ଜ ଗୁଟେ ଗୁଟେ ଦେଇଛେ ହେଥି। ଆଉ ଏଥି କଲା ପରେ ଇଟା ଭାଉଁରେ ଛାଣ୍ଟି ଦେଇଛେ ବାଏର୍ ଥିକେ। ତ ଏଥି ଫଲଲାନ ବି ଇଟା ବାହାରିସି ରାନ୍ଧବାର୍ ଭଏ। ତ ଇଟା ଆମ୍ ଗଛ୍ ଗୁଟେ ଅଛେ ଇଠାନେ। ଆଉ ଇଟା କଲା ଗୁରା ଫଲିଛେ, ଦେଖ ଇଠାନେ କେନ୍ତା ଇଟା। ତ ମୁଇଁ ତୁଲିବି ଗୁରାକେ, କେନ୍ ତୁଲି ପକଉଛେ, କାଏଲ୍କେ ଭାଜବି। ତ କେତେ ବାହାରବା ଯେ ମୁଇଁ ଦେଖଉଛେଁ ତମକେ, ଭାଉଁରେ ତୁଲିକିନା, ସେଦି ବି ଆଉ ଲହ ଛାଣ୍ଟିଛେ ଭାଉଁରେ। ତ କେତେ ବାହାରବା ଯେ ଦେଖାମି। ଇଟା ଦେଖ, ଆସଲି କି ଗୁଟେ ଲହ ଥିନ ଏତ୍କି ବାହାରିଗଲା। ତ ଏଖେନ୍ ଇଟା ଫଲୁଛେ ବେଲେ ବାହାରୁଛେ। ଏଇଟା ଆମ୍ ଗଛ୍ ଗୁଟେ ବଲହାନ କେଡ଼େଟେ। ଆଉ ବି ସେଦି ଅଛେ ଆମ୍ ଗଛ୍ ଗୁରା, ଭାଉଁରେ ଜଗେଇ ଦେଇଛେଁ ପୁରା। ଆଉ ଇଟା ସେମି ଲହ ନିହା ଫଲେ, ଫୁଲ୍ ବି ନିହା ହୁଏ, ଲେଟ୍ ଟିକେ ଫଲବା। ତ ଇଟା ଯେତେ ଛାଣ୍ଟିଛେ ଇଟା କଲା ଗୁରା। ଆଉ ଏନେ ଡୁଡ଼କା ଲହ ଇଟା ଜଗେଇଛେଁ, ଆଉ ଏଦି ସେମି ଗୁରା ଅଛେ ଇଟା, ଆଉ ବାଇଗନ୍ ଅଛେ। ତ ମୁଇଁ ଫଲବା ବେଲେ ବି ଭିଡ଼ିଓ କରବି, ଦେଖାମି। ଇଟା ଏଖେନ୍ ଏଡ଼େ ଏଡ଼େ ଅଛେ। ତ ଇଟା ଖଟକି ବାଏର୍ ଦିକେ ଆନିଥିଲି, ଗୁରା ତି ଚାଁଟି ଅଛନ୍। ଆଉ ଇଟା ଝୁନଗା ଗୁରା ନିହା ଫଲେ, ଆଉ ଇଟା ଦେଖ ଭେଣି, ଇଟା ମକା, ଇଟା ଝୁନଗା ଏ। ତ ଏତେ ଜଗେଇଛେଁ, ଫେର୍ ସେଦି ଜଗାଲିନ ଯେ ସେଦି ଏଥର ଜଗେଇଛେଁ ତ ନିହା ହୁଏ ସେଟା। ଆଉ ଇଠାନେ କାକେର୍ ଲହ ଗୁଟେ ଅଛେ, ଇଟା ଦେଖ ଏତେ କଲା ବାହାରଲା। ତ ଏଖେନ୍ ମୁଇଁ ଇଟା ମାଛ୍ ଛାନବି, ତ ଦେଖଉଛେଁ ଚଲ କେନ୍ତା ଛାନୁଛେଁ ଯେ, ତାର୍ ପରେ ରାନ୍ଧବି ଛାନି ସାରଲା ବାଦ୍। ତ ଇ ତଲ୍ ଦି ବିଲେଇ ଗୁଟେ ଅଛେ ଆଉ ଗଗଉଛେ, ତ ଛାନୁଛେଁ ଚଲ। ତ ଇଟା ହେଇ ଆସଲାନ ମୋର୍ ମାଛ୍, ତ ମୋର୍ ବ୍ଲଗ୍ କେ ଇନୁ ଏଣ୍ଡ କରବି। ତ ଫେର୍ ଗୁଟେ ନେଇକିନା ଆସବି ନେକ୍ସଟ ନୂଆ ବ୍ଲଗ୍। ତ ଇନୁ ଏଣ୍ଡ କରୁଛେଁ।